ମାନେ ବଉଁଶ ଗଛ କେନେ ଜନ୍ମ ହେଇଥିଲା? ଆଚ୍ଛା, ଆଚ୍ଛା। ତାହାଙ୍କୁ କିଏ କାଟି କରି ଆଣିଥିଲେ? ଓହୋ। ଆଉ କାଟି କରି ତ ଆନଲେ, କେତେଟା ଗଣ୍ଡି କରିଥିଲେ ବଏଲେ, ଗଣ୍ଡି ତ ଟିକେ କରିଦେଲେ ବଏଲେ। ଗଣ୍ଡି କଲା ମାତ୍ରକେ ସେ ଜିନିଷ ମାନେ କାଁ କାଣା ହେଇଥିଲା? କାଣା ହେଇଥିଲା? ଆଉ ବଂଶୀଟା କୃଷ୍ଣକୁ କିଏ ଦେଇଥିଲା? ଆଚ୍ଛା, ଆଚ୍ଛା। ଇତି ସାତଟା ଫୋଡ ହେଲା କାଁ କରି? ଓହୋ। ଆଠଟା ଫୋଡ ନି ହେଲା କାଁଥିର୍ ଲାଗି? ଆଚ୍ଛା, ଆଚ୍ଛା, ଆଚ୍ଛା। ବଂଶୀର ଜନ୍ମ ଟିକେ ପଚାରିଛନ୍ ସଖା। ତାହେଲେ ତମର ଗୁଡ଼ା ଖାପି ଦିଅ, ଏତ୍କିଟା ଏତ୍କିରେ ଥୋ, ତମର ବଡ଼ଟା ଟିକେ ଧର। ଆହା, ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସାଧୁ ସାଇଁ, ଯାହା ପଚାରିଲ ମତେ। ଆଚ୍ଛା, ଆଚ୍ଛା। ଆହା, ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସାଧୁ ସାଇଁ, ଯାହା ପଚାରିଲ ମତେ। ବଂଶୀ ଜନ୍ମ ଅର୍ଥ ବୁଝାଇ କହୁଛି, ଶୁଣ ହେ ସଭା ପଣ୍ଡିତ ହେ ସୁଜନେ। ବୁଝାଇ ଦେଉଛି ସତେ। ସଖା ହୋ, ଆଜ୍ଞା, ସତ୍ୟ ଯୁଗେ ଶ୍ୱେତ ନୃପବର ଯଜ୍ଞ ଆରମ୍ଭିଲେ ନିଜ ମନର। ଶ୍ରୀ ସତ୍ୟ ଯୁଗରେ ରାଜାଙ୍କର ନାଁ ହେଲା ଶ୍ୱେତ ରାଜା। ସେମାନେ ଗୋଟେ ସନ୍ତାନ ପ୍ରାପ୍ତି ଲାଗି ଗୋଟେ ଯଜ୍ଞ କଲେ। ଯଜ୍ଞ କରିଥିଲେ। କେଉଁମାନଙ୍କୁ ନେଇକରି ଯଜ୍ଞ କରିଥିଲେ? କାହାକେ ନେଇକରି କରିଥିଲେ? ନା, ଅନେକ ଗୁଡ଼ିଏ ଋଷିମାନଙ୍କୁ ଡକେଇ କରି, ଆଚ୍ଛା, ଆଚ୍ଛା। ନିମନ୍ତ୍ରଣ କରି କରି ଆସିକରି କାଣା କରିଥିଲେ ସଖା, ସେଇ ଯଜ୍ଞ ଆରମ୍ଭ କଲେ। ସତ୍ୟ ଯୁଗେ ଶ୍ୱେତ ନୃପବର, ନୃପବରର ଅର୍ଥ ହେଲା ରାଜା। ଆଚ୍ଛା, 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 ଆଚ୍ଛା। ଆଜ୍ଞା, ସତ୍ୟ ଯୁଗେ ନୃପବର ଯଜ୍ଞ ଆରମ୍ଭିଲେ ନିଜ ମନର। ଅନେକ ଋଷିକୁ ନିମନ୍ତ୍ରଣ କଲେ, ଶେଷରେ ବେଦ ବ୍ରହ୍ମା ନିଜେ ଆସିଲେ। ଅନେକ ଗୁଡ଼ିଏ ଋଷି ଆସି ସାରିଲା ପରେ ଆପଣମାନଙ୍କର ବେଦପତି ମାନେ ବେଦ ବ୍ରହ୍ମା ଆସିକରି ପହଞ୍ଚିଗଲେ ଯଜ୍ଞ କୁଣ୍ଡରେ। ଯେତେବେଳେ ଯଜ୍ଞ କୁଣ୍ଡରେ ପହଞ୍ଚିଗଲେ ସଖା, ତାପରେ କାଣା ହେଇଛେ? ତହିଁ ଚାରି ମେଘ ଲଗାଇ ବୃତ୍ତ, ଆବର୍ତ୍ତକ, ସାବର୍ତ୍ତକ, ଦ୍ରୋଣ, ଆବର୍ତ୍ତକ, ସାବର୍ତ୍ତକ, ପୁଷ୍କର ଏବଂ ଦ୍ରୋଣ, ଏହିପରି ଚାରି ମେଘକୁ ଲଗାଇ ଦେଲେ। ବେଦ ବ୍ରହ୍ମା ଯଜ୍ଞକେ ଆରମ୍ଭ କଲେ। ତହିଁ ଚାରି ମେଘ ଲଗାଇ ବୃତ୍ତ, କିଛି ଦିନରେ ଯଜ୍ଞ ସମାପ୍ତ। ସୁଜନେ ହେ, ଯଜ୍ଞ କୁଣ୍ଡୁ ବେଣୁ ବୃକ୍ଷ ଜାତ। ତ ଯେତେବେଲେ ଯଜ୍ଞଟା ସରିଗଲା, ଯଜ୍ଞରୁ ବେଣୁ ବୃକ୍ଷ ଜନ୍ମ ହେଲା। ସାହିତ୍ୟିକରେ କହିଲେ ବେଣୁ ବୃକ୍ଷ, ଆଉ ଯଦି ସମ୍ବଲପୁରୀରେ କହିଲେ କାଣା ସଖା? ସମ୍ବଲପୁରୀରେ କହିଲେ ସେଟାକେ କହେସନ୍ ବାଉଁଶ ଗଛ। ମାନେ ବାଉଁଶ ଗଛଟେ ସେଇ ଯଜ୍ଞ କୁଣ୍ଡରୁ ବାହାରିଥିଲା। ତାପରେ କାଣା କଲେ? ଆହା, ସେହି ବାଉଁଶକୁ ବେଦ ବ୍ରହ୍ମା କାଟି ଆଣିଲେ, ପଞ୍ଚଗୋଟି ଧନୁ ତିଆର କଲେ। ସେହି ଧନୁକୁ ବେଦ ବ୍ରହ୍ମା କାଟି ଆଣିଲେ, ଆଉ ପ୍ରଥମରେ ପାଞ୍ଚଟା ଧନୁ ନିର୍ମାଣ କଲେ। ଆଚ୍ଛା, ଆଚ୍ଛା। କେନ୍ କେନ୍ ଧନୁ? କେନ୍ କେନ୍ ଧନୁ? ତାଙ୍କର ନାଁ ମାନେ କାଣା? କିଏ କିଏ ଧରିଥିଲେ? କାହା କାହାକେ ପ୍ରଦାନ କଲେ? ପ୍ରଦାନ କଲେ, ନାଇଁ କି ସଖା? କଥା କ୍ଲିୟର କର, କରା କରି, କିତି କିତା କରି, କିତା। ଆହା, ପାଞ୍ଚ ଗୋଟି ଧନୁ ତିଆର କଲେ। ପିନାକ, ବୈଷ୍ଣବ, ଆଦ୍ରାବଳୀ, କୋଦଣ୍ଡ, ଗାଣ୍ଡୀବ, ଏପରି ପାଞ୍ଚ। ମାନେ ପିନାକ ଧନୁ ହେଲା, ବୈଷ୍ଣବା ଧନୁ ହେଲା, ଆଦ୍ରାବଳୀ ଧନୁ ହେଲା, ଗାଣ୍ଡୀବ ଏବଂ କୋଦଣ୍ଡ ହେଇଥିଲା, ପାଞ୍ଚଟା ଧନୁ ତିଆରି ହେଇଥିଲା। ପିନାକ, ବୈଷ୍ଣବ, ଆଦ୍ରାବଳୀ। ପିନାକ ତ୍ରିଶୂଳ ଧରିଥିଲେ କିଏ? ନା ଜଟାଜୁଟ ମଣ୍ଡିତ ହେ ଚନ୍ଦ୍ରଚୂଡ଼ ଶେଖ ବଦନମ ଶୋକ ପାନେ ପିନାକ ତ୍ରିଶୂଳମ ଧୌତ କଣ୍ଠମ ଶିତି ଖଣ୍ଡମ ବାମଦେବ ବିରୂପାକ୍ଷ ତ୍ରିଲୋଚନମ ଗଙ୍ଗାଧରୀ ଶମ୍ଭୁ ମୁରାରୀ ହର। ଆହା। ମାନେ ଦେବଦେବ ମହାଦେବ ଧରିଥିଲେ ପ୍ରଥମ ଧନୁ, ପିନାକ ଧନୁ ଧରିଥିଲେ ଦେବଦେବ ମହାଦେବ। ସେଥିଲାଗି ତାଙ୍କର ଶ୍ଲୋକଟା ପିନାକ ତ୍ରିଶୂଳମ ଧୌତ କଣ୍ଠମ ଶିତି ଖଣ୍ଡମ ବାମଦେବ ବିରୂପାକ୍ଷ ତ୍ରିଲୋଚନମ ଗଙ୍ଗାଧରୀ ଶମ୍ଭୁ ମୁରାରୀ ହର। ମହାଦେବ ପିନାକ ଧନୁ ଧରିଥିଲେ, ବୈଷ୍ଣବା ଧରିଥିଲେ ସ୍ୱୟଂ ଦେବତା ମାନଙ୍କର ରାଜା ହେଲେ ଇନ୍ଦ୍ର। ବୈଷ୍ଣବା ଧନୁ ଧରିଥିଲେ ଇନ୍ଦ୍ର ରାଜା, ଆଦ୍ରାବଳୀ ଧରିଥିଲେ ସ୍ୱୟଂ ପ୍ରଭୁ ନିଦା ବିଷ୍ଣୁ। ଆଉ ଯେନ୍ କୋଦଣ୍ଡ ଆଉ ଗାଣ୍ଡିବ ହେଲା, ସେଟା ତ୍ରେତୟା ଯୁଗରେ କୋଦଣ୍ଡ ଧରିଥିଲେ ରାମଚନ୍ଦ୍ର, ଦ୍ୱାପର ଯୁଗରେ ଧରିଥିଲେ, ଯେନ୍ଟା କି ତାଙ୍କର ଦଶ ନାଁ ଅଛେ ସଖା। ଅର୍ଜୁନ, ଅର୍ଜୁନ ଧରିଥିଲେ ଗାଣ୍ଡିବ ଧନୁ। ଏହିପରି ପାଞ୍ଚଟା ଧନୁ ହେଲା। ତହିଁ ଜନ୍ମିଲା ଚାରି ବୀଣା ଯାକ। ତହିଁ ଚାରଟା ବୀଣା ବନେଇଥିଲେ, ଦୁଇଟା ବାଜବାର ବୀଣା ଆଉ ଦୁଇଟା ଯେନ୍ଟା କି ବାଡ଼ି ବନେଇଥିଲେ, ବୀଣା ବାଡ଼ି, ଯେନ୍ଟା କି ଘଣ୍ଟି ଘାଗୁଡ଼ି ଲାଗିଥିଲା। ତ କିପରି ଭାବରେ ଦୁଇଟା ବାଜବାର ବୀଣା ବନେଇଥିଲା, ସେଟା ସରସ୍ୱତୀ ଗୁଟେ ଧରିଥିଲେ, ଆଉ ଗୁଟେ ଧରିଥିଲେ ନାରଦ ମହର୍ଷି। ଦୁଇଟା ବୀଣାର କଥା ଗଲା। ଆଉ ଯେନ୍ ଦୁଇଟା ବୀଣା ବାଡ଼ି ରହେଲା, ଶିବ ପାର୍ବତୀଙ୍କର ଚୈତ୍ର ମାସ ଶୁକ୍ଳ ପକ୍ଷ ତିଥିରେ ଆପଣମାନଙ୍କର ଝାମୁ ଯାତ୍ରା ଶିବ ପାର୍ବତୀଙ୍କର, ସେଟା ହେଲା ଚୈତ୍ର ମାସ ଛତର ଦଣ୍ଡ। ସେଟା ହେଲା ଦଣ୍ଡର ଅର୍ଥ ହେଲା କଷ୍ଟ। କଷ୍ଟଟା ପ୍ରଦାନ କରସନ୍ ଭଗବାନ 13 ଭୁକ୍ତାଙ୍କୁ। ଆଚ୍ଛା, ଆଚ୍ଛା। କଶ୍ୟପ ଋଷିଙ୍କର 13ଟା କୁମର ଥିଲେ, ସେମାନେ ପ୍ରଥମରେ ଦଣ୍ଡ ପାଳନ କରିଥିଲେ 13 ଭୁକ୍ତା ବୋଲିକରି। ଏବେ କଲିଯୁଗେ ମଧ୍ୟ ଦଣ୍ଡ ପାଳନ ଚାଲିଛି। କାହାର ଋଷି? କଶ୍ୟପ ଋଷିଙ୍କର। ଇବାଦେ ଗୋଟେ ପୁରାଣ ପ୍ରମାଣ ଦଉଛେ ଯେ, ଲକ୍ଷ୍ମୀଙ୍କର ବାପା କିଏ? ଲକ୍ଷ୍ମୀଙ୍କର ବାପା ହେଲେ ବରୁଣ। ବରୁଣଙ୍କର ପାଞ୍ଚ ପୁତ୍ର ଆରୁ କୁବେରଙ୍କର ଆଠ ପୁତ୍ର ଦଣ୍ଡ କରିଥିଲେ। ଏହିପରି 13ଟା ମିଶିକରି ଦଣ୍ଡ କରିଥିଲେ ବୋଲି। କାଁ ଯେ ଦଣ୍ଡ କରିଥିଲେ? କାନ୍ତି ଲାଗି ଦଣ୍ଡ କରିଥିଲେ? ଯେତେବେଲେ କି ତାଙ୍କର ପୁତ୍ର ମନକେ ହେଇଥିଲା କୁଷ୍ଠ ରୋଗ। କୁଷ୍ଠ ରୋଗ ସଖା। କୁଷ୍ଠ ବ୍ୟାଧି ହେଇଥିଲା। ଆଉ ଏମାନଙ୍କୁ ଉପାୟ ବତେଇଥିଲେ ନାରଦ ମହର୍ଷି। ଉପାୟ ବତେଇଥିଲେ ନାରଦ। ନାରଦ ମହର୍ଷି। ଯେତେବେଲେ ତୁମକୁ କୁଷ୍ଠ ରୋଗ ହେଇଛେ ବାବୁ, ଯେତେବେଲେ ତମେ ଝାମୁ ଯାତ୍ରା କରବ, ଦଣ୍ଡ ଯାତ୍ରା କରବ, ପାଳନ କରବ, କରବ ବେଲେ ତମର ରୋଗ ବ୍ୟାଧି, ରୋଗ ବ୍ୟାଧି ଖଣ୍ଡନ ହେବା। ତାପରେ ଗୁଟେ ପୁରାଣ ଥି କହୁଛେ ସଖା କଶ୍ୟପଙ୍କର 13ଟା କୁମର। ତ ସଖା ହୋ, ତ ସେହି ଦଣ୍ଡରେ ଲାଗଲା ଦୁଇଟା ବୀଣା ବାଡ଼ି ବୋଲିକରି ସେଥିଲାଗି କାଁ କରସନ୍? ଚୈତ୍ର ମାସରେ ଏନ୍ତା ସେଇ ଘଣ୍ଟି ଘାଗୁଡ଼ି ହଲେଇ କରି। ତ ସେ ଚୈତ୍ର ମାସର ସେ ଗୀତ ଆମର ୟୁଟ୍ୟୁବ ବି ଚାଲୁଛେ, ସେ ଗୀତ ପଦ ଯୋଉ। ଆହା ଶୁଣ ସଭାଜନେ ହେଇ ହରଷ। ହେଇ ହରଷ, ହେଇ ହରଷ। ଦାଣ୍ଡେ ଶିବ ଦଣ୍ଡ ହେଲା ପ୍ରବେଶ। ହେଲା ପ୍ରବେଶ, ହେଲା ପ୍ରବେଶ। ବିହଣ ଭେଟିଆ ଧାରିଣ କାଲି। ହୁଲାହୁଲି ଦେଲେ ସର୍ବଗୁଆଲି। କିଛି ଦିନ ପରେ ଶିବ ପାର୍ବତୀଙ୍କ ଝାମୁ ଯାତ୍ରା ହେବ, ସଭାରେ କହିବି ମୋହନ। ଆହା କରୁଛି ଗୁହାରି କୃପା କର ହରି, କଷ୍ଟ ଫେଡ଼ ଗଜାନନ। କର୍ମ ଅବଲକୁ ଧାତା ବିଫଲକୁ ଯେ କିମ୍ବା ରହିଲ ମୌନ। ଯେଉଁ ଗାଁର ଦଣ୍ଡ ଯଦି ହେଇଥିବା ସଖା, ତାପରେ କାଁ ବୋଲବେ? ଆହା ଜୟ ଭାଦବଲେଶ୍ୱର, ଚିନ୍ଦାଗୁଡ଼ା ଗ୍ରାମ, ହେଲ ବାହାର ବାବା ବୁଲୁ ଅଛ ଦେଶାନ୍ତର। ଇଟା ହେଲା ତେଜ ଦଣ୍ଡ, ସେଟା ହେଲା କଷ୍ଟ ଦଣ୍ଡ। ଯେନ୍ଟା କି 13 ଦିନ 13 ଭୁକ୍ତା ପାଳନ କରସନ୍। ତ ସେନେ ଦୁଇଟା ବୀଣା ବାଡ଼ି ଲାଗିଥିଲା। ଆଉ ଯେତେବେଲେ କାଣେ ଆର୍ କେବଳ ଚଉଲେ ଅଗଲି ଗଲା। ଅଗଲି ଗଲା। କାଣେ ଆର୍ ଯେତେବେଲେ ଚଉଲେ ଅଗଲି ଗଲା, ବେଦ ବ୍ରହ୍ମା ବେଟଲେ ଆର୍ ଚିନ୍ତା କଲେ। କାଣା ବୋଲି? ଇଟା କୌଣସି ବାଡ଼ି ବନାଲେ ବି ନି ହୁଏ, ନାଇଁ ହେଇପାରେ। ବୀଣାଟା ବନାଲେ ମଧ୍ୟ ନି ହୁଏ। ନାଇଁ ପାରେ। ଇଟା କୌଣସି ଧନୁ ବି ନାଇଁ ହେଇପାରେ। ନାଇଁ ପାରେ। ଆଉ ଇଟାକେ କାଳୀନ ଯୁଗେ କାମ ଦେବା ବୋଇଲେ ଆଉ ଗୁଟେ ବଂଶୀଟେ ନିର୍ମାଣ କଲେ। ହଁ, ହଁ। ତାପରେ କାଁ ବୋଲିକରି ନିର୍ମାଣ କଲେ? କେନ୍ତା ବୋଲି? ଇ ପଗେକ ରହିଲା ଅତି ସୁଚଞ୍ଚ ଯେ ତାକୁ ବଂଶୀ ନିର୍ଦ୍ଧା କଲେ। ରଖି ସପ୍ତ ସ୍ୱର ଆହେ ସୁଜ୍ଞନର। ଏଇ ବଂଶୀରେ ସାତଟା ସ୍ୱର ଅଛି। କେନ୍ କେନ୍ ସ୍ୱର? ସେ ସାତଟା ବନଙ୍କର ନାଁ ଶୁନବ। କେନ୍ କେନ୍ ସ୍ୱର? ଇ ରଖି ସପ୍ତ ସ୍ୱର ଆହେ ସୁଜ୍ଞନର। ସାରେ ଗା ମା ପା ଦା ନି ହେ ସୁଜନ। ଏହିପରି ସପ୍ତ ସ୍ୱର। ସା, ରେ, ଗା, ମା, ପା, ଧା ଏବଂ ନି। ଆଚ୍ଛା। ଏହିପରି ସାତଟା ସ୍ୱର ରହିଲା। ରହିଲା। ସାତଟା ଫୋଡ଼ରେ ସାତଟା ସ୍ୱର ତ ରହିଲା ସଖା। ସାତଟା ଫୋଡ଼ରେ କେନ୍ କେନ୍ ନାରୀ ମାନେ ବସିଛନ୍? ବୋଇଲେ ଯେନ୍ କେତେଟା କୁଣା କରିଛ ତମର ବଂଶୀକେ, ଦେଖାଅ, ଦେଖାଅ। ସାତଟା, ସାତଟା ଅଛେ ସଖା, ସାତଟା ଫୋଡ଼ ଅଛେ ଦେଖ। ବୋଇଲେ ସାତଟା ଫୋଡ଼ ଅଛେ ବୋଇଲେ କେନ୍ କୁଣାନେ କେନ୍ ଦେବାଦେବୀ ପୂଜା ଖାଉଛନ୍, ଇ ବଂଶୀର ନାଁ କେନା ହେଲା, ସବୁ କ୍ଲିୟର ଖରଖରା କରି କହବ। ବୋଇଲେ ଆମର୍ ନେ ଜେରକ୍ସ କପି ନି ଚଲେ ବାବୁ, ଯେନ୍ଟା ଦେବ ଅରିଜିନାଲ କପି ଦେବ ବେଲେ ତ ଗ୍ରୁପରୁ ନୁନା ପାଏବ, ନି ହେଲେ ଜେରକ୍ସ ନେ କାଟୁଛନ୍। ସତେ ବୋଲ। ତାହେଲେ ଶୁନ ସଖା, ଆହା, ପ୍ରଥମ ରନ୍ଧ୍ରରେ ବସଇ ରତି, ଦ୍ୱିତୀୟ ରନ୍ଧ୍ରେ ବସେ ସରସ୍ୱତୀ, ତୃତୀୟରେ ବସେ ଉମା, ଆଜ୍ଞା ଚତୁର୍ଥରେ ବସନ୍ତି ବିଷ୍ଣୁଙ୍କର ମାମା, ପଞ୍ଚମରେ ଜଗଦ୍ଧାତ୍ରୀ, ଷଷ୍ଠ ବସି ଶଚୀ, ଶୁନ କାନ ପାତି। ଏହିପରି ଛଅଟା ଫୋଡ଼ରେ ଛଅଟା ଶଙ୍ଖିନୀ ନାରୀମାନେ ବସଲେ ସଖା, ଯେନ୍ଟା କି ମନକେ ମୋହି ନେଇ ଯାଏସନ୍। ବୋଇଲେ ଛଅଟା ସ୍ୱର୍ଣ୍ଣ ସବୁ ମହିଳା ମାନେ ରହେଲେ? ମାନେ ମହିଳା ମାନେ ମା ମାନେ, ମା ମାନେ ରଖଲେ। ମା ମାନେ ରହେଲେ। ବୋଇଲେ ଏନ୍ତି ବାଫା ଗୋଟେ ବି ନି ନା କେ ତମର? କେବଳ ଦେବତା ମାନଙ୍କର ମଧ୍ୟରେ, ପୁରୁଷ ମଧ୍ୟରେ ଖାଲି ଜଣେ ନ ରହିଲେ, ସିଏ ହେଲେ କିଏ? କିଏ? ନା ଲାଷ୍ଟ ଫୋଡ଼ରେ କିଏ ବସିଥିଲେ? ଆଜ୍ଞା, ସପ୍ତମ ଫୋଡ଼ରେ ବସଇ କାମ ମୋହନ ମୁରଲୀ ତେଣୁ ତା ନାମ। ଏଇ ସପ୍ତ ସ୍ୱରେ ଡାକିଦେଲେ ଥରେ। ବଂଶୀ ଗୋଟେ ଏନ୍ତା ଜିନିଷ ସଖା, ନା ଏମିତି କି କେହି ନାହିଁ ବଂଶୀର ତାର ମନମୁଗ୍ଧରେ। ମୁଇଁ ଗୋଟେ ଗୀତ ବର୍ଗ ବି, ତମେ ଯଦି କୃଷ୍ଣ ଭଗବାନ ବଂଶୀ ବଜେଇ ପାରବ। ସେଥିଲାଗି ଗୋଟେ ହିନ୍ଦୀ ସ୍ୱର ଅଛେ ସଖା। ନାଇଁ, ନାଇଁ, ମୁଇଁ ବର୍ଗମି, ତମରଟା ନାଇଁ ସେ। କାଁ ବୋଲିକରି, ହଁ। ଜେକି ସରାଫର ଫିଲ୍ମ ଦେଖିଛ? ହଏ, ହଏ। ହିରୋ। ହିରୋପନ୍ତି। ହିରୋ ନେ ଯେନ୍ ଜେକି ସରାଫ ବଂଶୀ ନି ବଜାସି, ହଁ। ସେ ଧୁନ୍ ଟିକେ ମାରି ଦେଖ। ତାପରେ ଯା କୃଷ୍ଣ ବୋଲବ। ହଏ। ଏପରି ଭାବରେ ବଂଶୀ ବଜାଲ। ହଏ। ଭଲ୍ କଲ, ଆକ୍ଚୁଆଲି ତମ ମୋହରି ବି ବଜୁଥିବ। ମୋହରି କାଏଁ ବଜାମି ସଖା? ନାଇଁ ହେଲେ ବୋଲତେ। ସପ୍ତମ ଫୋଡ଼ରେ ପୁରୁଷମାନଙ୍କ, ଦେବତାମାନଙ୍କର, ପୁରୁଷମାନଙ୍କର ମଧ୍ୟରୁ ଜଣେ କାମଦେବ ରହିଲେ। ସପ୍ତମ ଫୋଡ଼ରେ ବସଇ କାମ ମୋହନ ମୁରଲୀ ତେଣୁ ତା ନାମ। ଏଇ ସପ୍ତ ସ୍ୱରେ ଡାକିଦେଲେ ଥରେ। ଏଇ ସାତ ସୁର ସ୍ୱର ଯଦି ବଂଶୀ ବାଜିଲା, ଏମିତି କେହି ନାହିଁ ସଖା। ଗୋଟେ ହିନ୍ଦୀ ଗାନା ଅଛି, ଟିକେ ଖାଲି ଟିପ୍ପଣୀ। ନାଇଁ, ନାଇଁ, ନାଇଁ। ହଁ। ଏଇ ସପ୍ତ ସ୍ୱରେ। ଡାକିଦେଲେ ଥରେ। ମନ ତା ହୁଏ ଅଧୀର, ମନ ତା ହୁଏ ଅଧୀର, ସୁଜ୍ଞାଜନ। କହୁଛି ପୁରାଣ ପୁଣ, କହୁଅଛି ପୁରାଣ ପୁଣ ସାଧୁଜନ। ଏହିପରି ସାତଟା ଫୋଡ଼ରେ ସାତଟା ଦେବାଦେବୀ ରହିଲେ। କେନ୍? ପଣ୍ଡୁ ରାଜା ଆରୁ ବିଦୁର କରି କେନ୍ତା କରି ଅଲଗା ଅଲଗା ବସବାସ କଲେ। ହଁ, ହଁ। ଅନ୍ଧ ହେଲେ ଏଇ କଥା। କଳାର ସମ୍ମାନ ରଖି କେତେ ଗୁଟେ ଭାର ମତେ ପ୍ରଦାନ କରିଛନ୍। ମୁଇଁ ଏକଲା ଡଣ କଲେ ଭଲ୍ ନି ହେ ବାପା। ତମେ ଯେନ୍ ପ୍ରଶ୍ନ ପଚରିଛ, ଶ୍ରାବଣର ମା ବାପା କାଁଥି ଲାଗି ଅନ୍ଧ ଅନ୍ଧୁଣୀ ହେଇଥିଲେ, କାହାର ସାପ୍ୟ ବଲରେ, କିଏ ସାପ୍ୟ ଦେଇଥିଲା, ସବୁ ଗୁଟ ଗୁଟ କରି କହିଦେମି ବାପା। ଦୂତୀ ନି ବାହାରିଲେ ବି ମଜା ନି ଆସେ। ଦୂତୀ ଆସୁନ୍, ସବୁ କଥା କହିଦେମି। ଆଉ ଯୁକ୍ତରାଷ୍ଟ୍ର ଏବଂ ବିଦୁରଙ୍କର ମଧ୍ୟରେ କାଁଥିର୍ ଲାଗି ଗଲି କଲି ବଢ଼ିଥିଲା ଯେ ସେମାନେ ଅଲଗା ଅଲଗା ବସବାସ କରିଥିଲେ, କେବଳ ମନ୍ତ୍ରୀ ରୂପରେ ଯୁକ୍ତରାଷ୍ଟ୍ରଙ୍କୁ ସେମାନେ ନିର୍ଦ୍ଦେଶ ଉପେକ୍ଷା ଦଉଥିଲେ। କେଁ ଯେ ଧୃତରାଷ୍ଟ୍ର ଅନ୍ଧା ହେଇଥିଲେ ବୋଲଛନ୍ କେଁ? ହଏ। କିଏ, କିଏ? ଅଲଗା ଅଲଗା ବସିଲେ, ବିଦୁର ଆଉ ଧୃତରାଷ୍ଟ୍ର କାଁଥି ଲାଗି ଅଲଗା ଅଲଗା ବସିଥିଲେ? କାଁଥି ଲାଗି ଅଲଗା ଅଲଗା ବସିଲେ? କାଁଥି ଲାଗି? ଦୂତୀ ଆସିଲେ କହିଦେମି ବାପା, ଅପେକ୍ଷା କର। ବୋଲ ବାପାଙ୍କର ଅଙ୍ଗରୁ 64 ବ୍ୟାଧି ରୋଗ ପାପ ଖଣ୍ଡନ ହଉ ବୋଲନ୍ ଦେଖବାର। ବୋଲ ତାଙ୍କର ପରମାୟୁଷ 120 ବର୍ଷ ହଉ ବୋଲନ୍ ଦେଖବାର। ସେମାନେ ଆମର ପିତା ତୁଲ୍ୟ ଲୋକ ସଖା। ଆମେ ତାଙ୍କେ କାଣା ଆଶୀର୍ବାଦ ଦେଇପାରମା? ବୋଲ ବାପାଙ୍କର ଆଶୀର୍ବାଦ ଆମ ଶିରରେ ଥାଉ ବୋଲନ୍ ଦେଖବାର। ତ ଏଇ ବଂଶୀର ଜନ୍ମ କହିଲେ ନି ହେ ବାବୁ, କେନ୍ ପୁରାଣରେ ଅଛି? କିଏ ଲେଖିଛନ୍? ଆଜ୍ଞା, ଯଦି ତୁମ ମନେ ପରତେ ନାହିଁ, ନୃସିଂହ ସାଗର ଦେଖିବ ଯାଇ। ଜୟ ଦେବଙ୍କ ତିଆରି, ଜୟ ଦେବଙ୍କ ତିଆରି ସୁଜ୍ଞଜନ। ଏତେ ପ୍ରମାଣ, ଅଟେ ପ୍ରମାଣ ସାଧୁଜନ। ବୋଇଲେ ମୋର୍ ଆଙ୍ଗ୍‌ଠି ନି କାମ୍ ଦେବାର୍। ନାଇଁ ହେଲେ କେ, ମୋର୍ ବଜା ଦେଖିଛ, ଦିନେ ଦିନେ। ଆମର୍ ନେତ୍ର ଆଜ୍ଞାଙ୍କର ବାପା କଳାର ସମ୍ମାନ ରଖି କେତେ ଗୁଟେ ଭାର ମୁଦା ପ୍ରଦାନ କରିଛନ୍। ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ ଦେଖବାର। ବୋଲ, ବାପାଙ୍କର ଆୟୁଷ 120 ବର୍ଷ ହଉ ବୋଲନ୍ ଦେଖବାର। ସଖା ହୋ, ଇଟା ନୃସିଂହ ସାଗର ପୁରାଣରେ ଅଛେ। ତ ବଂଶୀର ଜନ୍ମ ସିନା ସରଲା ସଖା, ଧୀରେ ଧୀରେ ଆଗକେ ଯିମା। ହରି ହେ। ଏକ ଦିବସରେ ନନ୍ଦ ନନ୍ଦନ ନିଜ ପୁର ପଲଙ୍କରେ ଶୟନ। ଗୋପ ନାରୀ ସଙ୍ଗେ ରଙ୍ଗିବା ପାଇଁ ରଙ୍ଗେ ରଙ୍ଗ ଅବତାର ହେଲଇ ଆଜ ଯାଏ ଗୋପବାସୀ। କି ବସ ନୋହିଲେ ରାଧିକାର ତୁଲେ। କି ବସ ନୋହିଲେ ରାଧିକାର ତୁଲେ। ଭାବୁଛେ ମୁଇଁ ଆଜ କରିବଇ ରାସ କେଳି। ତ ସଖା ହୋ, ତାହେଲେ କେଲି କର୍ମି, ସତେ ସଖା। ତ ଇନେ ଦୁଇଟା ପାର୍ଟି ଅଛନ୍, ମାତୃତୁଲ୍ୟ, ପିତୃତୁଲ୍ୟ। ଗୁଟେ ଜିନିଷ ମାଗମା, ହୁଲାହୁଲି ହରି ବୋଲ ଯେତେ ଦୂର ଯାଏ। ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ନ ପଲାଏ। ଆଗୋ ମା ମାଉସୀକୁ କରୁଛି ଅଲି ଗୋ, ବାରେ ଦିଅ ହୁଲାହୁଲି। ଇ ପଡ଼ାଲେ ତ ମତେ ଜନ୍ମ କରିବା ସଖା। ମୁଇଁ ଯେତେବେଲେ ଛୋଟ ଥିନି, ଚୁଆଁକେ ଡୁଙ୍ଗି ଯାଇଥିନି, ହେନେ ଚୁଆଁ ଗୁଟେ ଅଛେ ଦେଖବ ନୁ, କୁବି କରିଛନ୍ ଯେ, ହେ ଚୁଆଁକେ ଡୁଙ୍ଗି ଯାଇଥିନି ଯେ ପେଲି ତ ଥିଲେ ନ ମରିଯ ବୋଲି। ମୁଇଁ କାଣା? ଖୁବ୍ ଦିନ ଆମେ ତେଲ ଭାତ ଭୁତି ନାଇଁ ଖାଇବାର ଯେ ଆମର। ମୁଇଁ ମରିଗଲେ ତେଲ ଭାତ ଖାଇବ। ସଖା ହୋ, ଏବେ ବାପା ମାନକେ ମାଗି ଦେଖୁନି କେଁ? ବାପା ମାନେ ଦଉଛନ୍ ତ ମାଗ। ଆହା ଫଗୁନେ ଆମ୍ବ ବଉଳ ହେ ସୁଜନେ ସବେ କହ ହରି ବୋଲ। ଏତେ ଲୋକ ଅଛନ୍, ହରି ବୋଲ ବି ନି ଦେବା ସଖା ବନ। ତମକେ ବାପା ମାନେ ସପୋର୍ଟ ନାଇଁ କରବାର। ବଡ଼ କଳାର ସମ୍ମାନ ରଖି ବାପା କେତେ ଭାର ମୁଦା ପ୍ରଦାନ କରିଛ, ତାଙ୍କର ଅଙ୍ଗରୁ 64 ବ୍ୟାଧି ରୋଗ ପାପ ଖଣ୍ଡନ ହଉ ବୋଲନ୍ ଦେଖବାର। ହରି ବୋଲ, ହରି ବୋଲ। ଆଗୋ ମା ମାଉସୀକୁ କରୁଛି ଅଲି ଗୋ, ବାରେ ଦିଅ ହୁଲାହୁଲି। ନାଇଁ, ହୁଲହୁଲି, ହୁଲହୁଲି ପାର୍ଟି ଠିକ। ଆହା ଫଗୁନ ଆମ୍ବ ବଉଳ ହେ ସୁଜନେ ସବେ କହ ହରି ବୋଲ। ନାଇଁ, ନାଇଁ, ମୁଇଁ ଜାନି ପାଇନି, ଆମର ପୁରୁଷ ପିଲା ଜିତିଗଲେ। ଜାନିଗଲେ। ଆଗୋ ହୁଲାହୁଲି ଦେଲେ ଗୋ ନାଇଁ ଯାଏ ସରି, ହରି ବୋଲ ଦେଲେ ବାପା ନାଇଁ ଯାଏ ସରି। ତୁମେ ସର୍ବେ ଦିଅ ହୁଲାହୁଲି ମା ମାନେ ଗୋ, ତମେ ସର୍ବେ କହ ହରି ବୋଲ ବାପା ମାନେ ଗୋ। ତୁମର ଦୁଃଖ ଯିବା ଗୋ, ତୁମର ସୁଖ ହେବା ଗୋ, ତୁମର ଦୁଃଖ ଯିବା। ତୁମର ଦୁଃଖ ଯିବା ଗୋ, ତୁମର ସୁଖ ହେବା ଗୋ, ତୁମର ସୁଖ ହେବା। ସଭା ମଧ୍ୟରେ ପଡୁଛୁ ନି ଦିଅ ହୁଲାହୁଲି, ସଭା ମଧ୍ୟରେ ପଡୁଛୁ ନି ଦିଅ ହୁଲାହୁଲି। ମୁଇଁ ଡାଇରେକ୍ଟ ଇଟା ତୁରେକେଲା ଭାଗସିନା ବୋଲତିନି। ସତେ ବୋଲ। ତୁରେକେଲା କି ତୁରେକେଲା ଯେ। ଆହା ମନରେ ଭାବନ୍ତି ମୁରଲୀ ଫୁଙ୍କା, ରାଧା ସହଜେ ଅଟେ ବିବାହିତା। ଦୂତୀକୁ ଡାକିଲେ ଯିବ ତା ପାଶ। ମୋ ମନ କଥା କହିବ ପ୍ରକାଶ ଯେ, ଏତେ ଭାବି ନାରାୟଣ। ବିଦ୍ୟା ଗହିର। ବୋଲ ବିଦ୍ୟା ଗହିର। ସେଇ ନାଁରେ କେତୋଟି ଭରମତ ପ୍ରଦାନ କରିଛ, ତାଙ୍କ ସର୍ବପରିବାର କୁଶଳ ଥାନ୍ତୁ ବୋଲନ୍ତି ଏକବାର। ମା ରଣଘଣ୍ଟା ଦକ୍ଷିଣ କାଳୀ ଛତ୍ରବାଦୀ ଛତ୍ରଗଡ଼ ରଖିଥାନ୍ତୁ ବୋଲନ୍ତି ଏକବାର। ଏମନ୍ତ ସମୟ ଦେବାଧିରାଜ ଦୂତୀକୁ ମନରେ ଚିନ୍ତି। ଆଗ ଆସ ଆସ ସହିତ ପ୍ରସାଦେ ମୁଇଁ ଦୂତୀ କାମ ସଜନୀ ଗୋ। ତୁମେ ଲଭିବ ଗୋ ପଗରି ଗୋ ସଜନୀ। ସଖା ହୋ, ଆମର୍ ଦୂତୀକେ ଟିକେ ରାଖମା ବାବୁ। ଶାନ୍ତି ଟିକେ ଧର, ଟିକେ ତମର ଶାନ୍ତା ଟିକେ ଧର। ଶାନ୍ତି ପ୍ରକାଶରେ ଡାକବ ବୋଲ। ହଏ, ହଏ। କହିଦେନି ଯେ ବିଦ୍ୟା ଗହିରଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ତି ଏକବାର। ମା ରଣଘଣ୍ଟା ଦକ୍ଷିଣ କାଳୀ ଛତ୍ରବାହୁତି ସେହି ଦଣ୍ଡ ଦେବା ଦେବୀ ଭୁଲକୁ ଗୁରୁ ଛତ୍ର ଢାଙ୍କି ରଖିଥାନ୍ତୁ ବୋଲନ୍ତି ଏକବାର। ହରି ବୋଲ। ସଖା ହୋ, କେଉଁ ପ୍ରକାରେ ଦୂତୀ ଆସିବେ ସଖା? ଧୀରେ ଧୀରେ। श्याम तेरे बंसी पुकारे राधा ना लोग कहे मेरा तो तू ही बदनाम, लोग करे मेरा तो तू ही बदनाम। ଆସ ଦୂତୀ ଆସ ମୋ ବଚନ ଶୁଣି, ଆସ ଦୂତୀ ଆସ ମୋ ବଚନ ଶୁଣି। ରାଧା ପ୍ରେମେ ପାଗଳ ମୁଁ ନୀଳମଣି। ଆସ ଦୂତୀ ଆସ, ଆସ ଦୂତୀ ଆସ ମୋ ବଚନ ଶୁଣି, ଆସ ଦୂତୀ ଆସ ମୋ ବଚନ ଶୁଣି। ରାଧା ପ୍ରେମେ ପାଗଳ ମୁଁ ନୀଳମଣି, ରାଧା ପ୍ରେମେ ପାଗଳ ମୁଁ ନୀଳମଣି। ଦୂତୀ ଗୋ! ଦୂତୀ! ହୋ, ଦିନେ ଦେଖିଦେଲି ଦୂତୀ ଯମୁନାର କୂଲେ, ସ୍ନାନ କରୁଥିଲେ ମାଇ ଗୋପୀଙ୍କର ମେଳେ। ହୋ, ଦିନେ ଦେଖିଦେଲି ଦୂତୀ ଯମୁନାର କୂଲେ, ସ୍ନାନ କରୁଥିଲେ ମାଇ ଗୋପୀଙ୍କର ମେଳେ। ଦେଖି ତାର, ଦେଖି ତାର, ଦେଖି ତାର ରୂପ ଯୌବନ ସୁନ୍ଦରୀ, ଦେଖି ତାର ରୂପ ଯୌବନ ସଜନୀ। ରାଧା ପ୍ରେମେ ପାଗଳ ମୁଁ ନୀଳମଣି। ଆସ ଦୂତୀ ଆସ, ଆସ ଦୂତୀ ଆସ ମୋ ବଚନ ଶୁଣି, ଆସ ଦୂତୀ ଆସ ମୋ ବଚନ ଶୁଣି। ରାଧା ରାଧା ପ୍ରେମେ ପାଗଳ ମୁଁ ନୀଳମଣି, ରାଧା ପ୍ରେମେ ପାଗଳ ମୁଁ ନୀଳମଣି। ଦୂତୀ ଗୋ! ହୋ ଚାନ୍ଦ ବିନା କହି ଯେନେ ନ ପାରଇ ରହି, ଆଣି ଭେଟ କରାଇବୁ ଚଞ୍ଚଳା ତନଇ। ହୋ ଚାନ୍ଦ ବିନା କହି ଯେନେ ନ ପାରଇ ରହି, ଆଣି ଭେଟ କରାଇବୁ ଚଞ୍ଚଳା ତନଇ। କୃଷ୍ଣ ପାଦେ, କୃଷ୍ଣ ପାଦେ ଶ୍ୟାମ ବନ୍ଧୁ କରେ ଦଇନି, କୃଷ୍ଣ ପାଦେ ଶ୍ୟାମ ବନ୍ଧୁ କରେ ଦଇନି। ରାଧା ପ୍ରେମେ ପାଗଳ ମୁଁ ନୀଳମଣି। ଆସ ଦୂତୀ ଆସ ହୋ। ଆସ ଦୂତୀ ଆସ ମୋ ବଚନ ଶୁଣି, ଆସ ଦୂତୀ ଆସ ମୋ ବଚନ ଶୁଣି। ରାଧା ପ୍ରେମେ ପାଗଳ ମୁଁ ନୀଳମଣି, ରାଧା ପ୍ରେମେ ପାଗଳ ମୁଁ ନୀଳମଣି। ଶ୍ୟାମ ତେରେ ବଂଶୀ ହୋ, ଶ୍ୟାମ ତେରେ ବଂଶୀ ଫୁକାରେ ରାଧା ନାମ, ଶ୍ୟାମ ତେରେ ବଂଶୀ ଫୁକାରେ ରାଧା ନାମ। लोग कहे मेरा तो तू ही बदनाम, लोग करे मेरा तो तू ही बदनाम। ଯଦି ମୋର୍ ପ୍ରିୟ ସଖୀ ଆସବେ ସଖା, ତାହେଲେ ମୋର୍ ଦୂତୀ ସଜନୀକେ କହେବ, ସେଇ ଗୋପପୁରର କୃଷ୍ଣଚନ୍ଦ୍ର ବାବୁ ଡାକିଛନ୍ ଗୋ, ଆର୍ ତମକୁ ଯେନ୍ତା କଲେ ବି ବୃନ୍ଦାବନ ଯିବାର ପଡ଼ବା ଧନ, ବୋଲବ। ରସେ ବସେ କରି ଟିକେ ଡାକମା। କହିଥିନି ସଖା, ଗଲା ବେଲେ ଗାନା ଗୁଟେ ଗାଇକରି ଯିମି ବୋଇଲି। ନାଇଁ କେଁ? ସଖା ହୋ। ହଜି ଗଲା ଭରସା ମୋ, ଭାଙ୍ଗି ଗଲା ଆଶା। ଉଡ଼ିଗଲା ଉଡ଼ା ଚଢ଼େଇ, ଛାଡ଼ି ଦେଇ ଦଶା। ଆହାରେ ଆହାରେ ଧକାବାଜି, କାଏଁ ହେଲା ଯେ ଗଲୁ ନ ଭୁଲି। ଆହାରେ ଆହାରେ ଧକାବାଜି, କାଏଁ ହେଲା ଯେ ଗଲୁ ନ ଭୁଲି। ଆହାରେ ଆହାରେ ଧକାବାଜି, କାଏଁ ହେଲା ଯେ ଗଲୁ ନ ଭୁଲି। ଆଗୋ ଆଗୋ ଦୂତୀ ଗୁରି, ଡାକୁଅଛେ ବଇଁଶୀ ଧାରୀ। ଏ ତତେ କାଣା କହିଛେ ଗୋ ନନୀ, କାଣା କରିଛେ? ତତେ କାଣା କହିଛେ ଗୋ ନନୀ, କାଣା କରିଛେ? ଘରେ ଛାଡ଼େ କେନ୍ତି ଗଲୁ ରହି। ଆହାରେ ଆହାରେ ଧୋକା ବାରି, କାଏଁ ହେଲା ଯେ ଗଲୁ ନ ଭୁଲି। ଆହାରେ ଆହାରେ ଧୋକା ବାରି, କାଏଁ ହେଲା ଯେ ଗଲୁ ନ ଭୁଲି। ଭାବିଥିଲି ଲୋ ରୂପାନୀ ଆଜି ହେବୁ ବୋଲିକା ସାଙ୍ଗର ଝୁଲି। ପହେଲା ତତେ ଗଲି ପରତେ ଜାନୁଥିବୁ ଲୋ ତୁଇ ଭଉଣୀ। ଓ ଭାବିଥିଲି ଲୋ ରୂପାନୀ ଆଜି ହେବୁ ବୋଲିକା ସାଙ୍ଗର ଝୁଲି। ପହେଲା ତତେ ଗଲି ପରତେ ଜାନୁଥିବୁ ଲୋ ତୁଇ ବାଉଲି। ତୁଇ ତ ଥିଲୁ ମନ ଝରନା, ଦେଖେଇ ଦେଲୁ ରେ ବାହାନା, ମନ ତ ଦେଇଥିଲୁ ନବୀନା, ଛଡ଼େଇ ନେଲୁ ରେ ସୁନା। ମତେ ଏକଲା କରି ନଦୀରେ ଯାଇଛୁ ଚାଲି, ମତେ ଏକଲା କରି ଧନରେ ଯାଇଛୁ ଚାଲି, ଆଉ ଦେଲା କେ ତତେ ଚାହାନି। ଆଗୋ ତୋ ଲାଗି ପିରତି ଦୁଇ ଦିନିଆ ଖେଲ, ସେ ଖେଲ ମତେ କରିଦେଲା ରେ ଖାଲ। ପିରତି କରି ଧୋକା ଦେଲୁ। ପିରତି କରି ଧୋକା ଦେଲୁ ତୁଇ ଲୋ। ତୁଇ ଥିଲା ବାଲା ଘରର୍ ଝି ହେ ରେ, ତୁଇ ଥିଲା ବାଲା ଘରର୍ ଝି। ଏ ତମର ନାତି କାନ୍ଦୁଛେ ଯେ। ହେ ରେ, ତୁଇ ଥିଲା ବାଲା ଘରର୍ ଝି। ଗରିବ ଘରର୍ ପିଲା ପରେ ମୁଇଁ ଲୋ, ତୁଇ ଥିଲା ବାଲା ଘରର୍ ଝି। ହାୟ ରେ, ତୁଇ ଥିଲା ବାଲା ଘରର୍ ଝି। ଆଗୋ ତୋ ଲାଗି ପିରତି ଦୁଇ ଦିନିଆ ଖେଲ, ସେ ଖେଲ ମତେ କରିଦେଲାନ ରେ କାଲ। ତୋ ଲାଗି ପିରତି ଦୁଇ ଦିନିଆ ଖେଲ, ସେ ଖେଲ ମତେ କରିଦେଲାନ ରେ କାଲ। ପିରତି କରି ଧୋକା ଦେଲୁ। ପିରତି କରି ଧୋକା ଦେଲୁ ତୁଇ ଲୋ। ତୁଇ ଥିଲା ବାଲା ଘରର୍ ଝି। ହାୟ ରେ, ତୁଇ ଥିଲା ବାଲା ଘରର୍ ଝି। ଏ, କଦଲୀ ଗୋଟେ ଖା ପଛେ, ମାତ୍ର କାନ୍ଦା କୁନ୍ଦି କରନି। ମୁଇଁ ପୂଜା କରବା ଲାଗି ରଖିଥିନି ହେଟା। ତୁଇ ଥିଲା ବାଲା ଘରର୍ ଝି। ଗରିବ ଘରର ପିଲା ପରେ ମୁଇଁ ଲୋ। ତୁଇ ଥିଲା ବାଲା ଘର ଝି, ତୁଇ ଥିଲା ବାଲା ଘର ଝି। ପଇସା ମାରୁଛ ତାଲା କାହିଁ ଯିବୁ? କେଁ ଯିବୁ? ପଇସା ଲାଗି ତ। ଓଏ, ପଇସା ଲାଗି ତ ଆସିଛୁ ରେ ଭୋକ। ଓ ସଖା, ମତେ ଧୋକା ଦେବାର ଲୋକ ହାଟ ଲାଲ ସିଟର ଲୁକୁଛି। କଳାର ସମ୍ମାନ ରଖି ଆମର ୟଙ୍ଗ ଭାଇନା ମାନେ ମଧ୍ୟ କେତେ ଗୋଟେ ଗୋଟେ ଘଟି ମୋର ମାଇର ସହିତ ମତେ ଜଏନ୍ କରିକରି ଦେଇଛନ୍ ସଖା, ରାଧା ସହିତ ଦେଇଛନ୍। ଏ, ରାଧା ଲାଗି କାନ୍ଦୁଥିଲେ ବୋଲି ରାଧା। ବୋଲେ ତାଙ୍କର ଆୟୁଷ ପରମାୟୁଷ ଶତକୋଟି ବର୍ଷ ହଉ ବୋଲନ୍ ଦେଖବାର। ବୋଲେ ତାଙ୍କ ଘରେ ସୁନ୍ଦର କନ୍ୟାଟି ତାଙ୍କର ଲାଗି ମାନେ ବିବାହ ଯଦି ନି ହେବା ବୋଲେ ସୁନ୍ଦର ସୁନ୍ଦର ଝିଅଟି ମିଲୁ ବୋଲନ୍ ଦେଖବାର। ପ୍ରେମ ସେ କବାର। ହେ ମୋର ନଥ ପିନ୍ଧିକେ ମୁଇଁ ଦେଖଲା ତିନୁ ରେ। ଇଟା ନଥ ପିନ୍ଧିଛ, ମୋର ନଥ ପିନ୍ଧିଛ ମୋର। ହେ ମୋର ହଳଦୀ ମାଖିକେ ମୁଇଁ ଦେଖଲା ତିନୁ ଗୋ। ଇ ମୋର ମନ ହେ ସୀତନା ବନାରେ ସୁନା। ଏ ମୋର ପିତଲ କଂସା ଲୁହା। ଆମର ରାନୀ, ଆମର ଧନ। ଏ, ମେଚାଲାଣି ପାଚିଗଲା। ଆଶା ରେ ମୋର, ଆଶା ରେ ମୋର ଦୁତି ନବୀନା। ହେ ମୋର ନଥ ପିନ୍ଧିକେ ମୁଇଁ ଦେଖଲା ତିନୁ ରେ। ହେ ମୋର ହଳଦୀ ମାଖିକେ ମୁଇଁ ଦେଖଲା ତିନୁ ଗୋ। ହେ ମୋର ଟିକଲି ମାଖିକେ ମୁଇଁ ଦେଖଲା ତିନୁ ରେ। ଇ ମୋର ମନ ହେ ସୀତନା ବନାରେ ସୁନା। ଆମର ରାନୀ, ଆଶା ରେ ମୋର, ଆଶା ରେ ମୋର ଦୁତି ନବୀନା। ଦୁତି, ଆଗୋ ଦୁତି। ସଖା ହୋ, ଆର୍ କାଣା କରିଥିଲେ ଜାନିଛ? ଇ ପିନ୍ଧିଥିଲା ନାକେ ତାର ସୁନାରେ, ଦିଶୁଥିଲା ସୁନକୁ ସୁନା ଗା, ଦିଶୁଥିଲା ସୁନକୁ ସୁନା। ସଖା ହୋ, ତାଙ୍କର ନାଖେ ଯେ ନଥ ଗୁଟେ ପିନ୍ଧିଥିଲେ ସଖା, ଚକମକ ଚକମକ କରୁଥିଲା। ଆର୍ ତାଙ୍କର ଗଭାତି କେନ୍ ଗଜରା ଲଗେଇଥିଲେ ସଖା? କେନ୍ ଗଜରା? କାଏଁ ଅତର ମାଖିଥିଲେ, ମୋର ମାଇ ଚାଲିଗଲା ବାଟେ ପୁରା ଶୁଙ୍ଗି ଶୁଙ୍ଗି କରି ଭାଗି ଯିବନ। ପୁରା 3 କିଲୋମିଟର ତକ। ହଏ। ଇ ଲଗେଥିଲା ମଲି ଗଜରା ରେ, ଦିଶୁଥିଲା ସୁନ୍ଦର ଚେହେରା ଗା, ଦିଶୁଥିଲା ସୁନ୍ଦର ଚେହେରା। ହେ ମୋର ରାଧା ମାଇକେ ମୁଇଁ ଦେଖଲା ଦିନୁ ରେ, ହେ ମୋର ନନ୍ଦ ନାକିକେ ମୁଇଁ ଦେଖଲା ଦିନୁ ଗୋ, ହେ ମୋର ଟିକଲି ମାଖିକେ ମୁଇଁ ଦେଖଲା ଦିନୁ ରେ, ହେ ମୋର କଜଲି ଆଖିକେ ମୁଇଁ ଦେଖଲା ଦିନୁ ଗୋ, ଇ ମୋର ମନ ହେ ସୀତନା ବନା ରେ ସୁନା, ଆମର ରାନୀ। ଆସ ରେ ମୋର, ଆସ ରେ ମୋର, ଆସ ରେ ମୋର ଦୁତି ନବୀନା। ଏ ଧନ କାମାଲିକେ ମୋର ଦେଖଲା ବିନୁ ରେ, ଏ ମୋର ମନେ ସୀତନା ବନା ରେ ଭଞ୍ଜା। କାହାକେ ଦେଖଲା ଦିନୁ? ଆମର ଭଞ୍ଜାକେ କହୁଛେ ହୋ। ଆସ ରେ ମୋର, ଆସ ରେ ମୋର ଦୁତି ନବୀନା।